ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆଶିଷ ମେହେର ଆପଣଙ୍କୁ ପୁଣି ଥରେ ସ୍ୱାଗତ ଜଣାଉଛେଁ ମୋର ଆଶିଷ ମିଡ଼ିଆ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଦର୍ଶକ ବନ୍ଧୁ, ଆଜି ଆମେ ଜାନ୍ମା କେନ୍ତି କରି ଆମର୍ ଯେନ୍ ଧାନ୍ ବିକା ହେଉଛେ, ରେଜିଷ୍ଟ୍ରେସନ୍ଟା, ଧାନ୍ ରେଜିଷ୍ଟ୍ରେସନ୍ କରାହେଇଛେ, ଚାଷୀ ଭାଇ ବନ୍ଧୁଙ୍କର ପାଇଁ ଗୁଟେ ବିଶେଷ ଇଟା ସୂଚନା ଦିଆହେଇଛେ ଯେ ଆମେ ନିଜର୍ ଯେନ୍ ଟୋକନ୍ଟା ସୋସାଇଟିକେ ନେଇ ଯାଇକରି ବୋଲେ କେତେ ତାରିଖ ଆମର୍ ଟୋକନ୍ ଜେନେରେଟ୍ ହେଇଛେ, ସେଟା ଆମେ ଇହାଦେ ଆମର୍ ନିଜର୍ ମୋବାଇଲ୍ରେ ମଧ୍ୟ ସେଟା ଦେଖିପାର୍ମା। ତ ସେଥିର୍ଲାଗି ଦୟାକରି ମୋର୍ ଭିଡ଼ିଓଟାକେ ସମ୍ପୂର୍ଣ୍ଣ ରୂପେ ଦେଖିବେ, କୌଣସି ସ୍କିପ୍ ନାଇଁ କରିକରି ସମ୍ପୂର୍ଣ୍ଣ ରୂପେ ମୋର୍ ଭିଡ଼ିଓଟାକେ ଦେଖିଲେ ଆପଣମାନେ ପୁରାପୁରି ଜାଣିପାରବେ ଯେ କେନ୍ତିକରି ଆମର୍ ଟୋକନ୍ କେନ୍ ଡେଟ୍ରେ ଜେନେରେଟ୍ ହେଇଛେ ଆର୍ କେନ୍ ଡେଟ୍ରେ ଆମେ ଆମର୍ ଧାନ୍ଟା ବିକି ପାର୍ମା। ତ ଦର୍ଶକ ବନ୍ଧୁ, ଚାଲନ୍ତୁ ଯିମା। ତ ସର୍ବପ୍ରଥମେ ଆପଣଙ୍କୁ ଏଠାନେ ବତେଇଦେମି, ଯେନ୍ ୱେବସାଇଟ୍ରେ ସେଇଟା ବାହାରୁଛେ ସେ ଟୋକନ୍ଟା, ସେ ୱେବସାଇଟ୍କେ ପହଲା ପ୍ରଥମେ ଯିମା। ଚାଲୁନ୍। ତ ସର୍ବପ୍ରଥମେ ଆମେ ଗୁଗୁଲ୍ କ୍ରୋମ୍କେ ଅନ୍ କର୍ମା। ଗୁଗୁଲ୍ କ୍ରୋମ୍ରେ ଏଠାନେ FSCW Food Supply and Security, Government of Odisha ର ୱେବସାଇଟ୍କେ ଯିମା। ଯେନ୍ ୱେବସାଇଟ୍ଟା ହଉଛି FSCW। ତ ଏଠାନେ ସାର୍ଚ୍ଚ ମାରବେ FSCW food Odisha, ଯେନ୍ଟା ବାହାରୁଛେ ପହଲା, ଏଟାକେ ପହଲା କ୍ଲିକ୍ କରୁନ୍। କ୍ଲିକ୍ କରି ସାରିଲା ପରେ ଆମର ଏଟା ହଉଛେ ମେନ୍ ୱେବସାଇଟ୍, ଯେନ୍ଟାକି ଆମେ ଏଥି ଦେଖିପାରମା ଆମର୍ ଟୋକନ୍ କେନ୍ ଡେଟ୍ରେ ଜେନେରେଟ୍ ହେଇଛି। ଆର୍ ଯେନ୍ ଭାଇ ମାନଙ୍କର ଏଠାନେ ଲିଷ୍ଟ ନାଇଁ ବାହାରବାର୍, ସେମାନେ ବ୍ୟଥ ବିସ୍ତର ଜହ ଟିକେ ଚିନ୍ତା ନାଇଁ କରବେ, କାହିଁକି ନା ଫେଜି ଫେଜି ଟୋକନ୍ଟା ବାହାରବା। ଆଉ ଇ ଡେଟ୍ରେ ଯଦି ନାଇଁ ବାହାରଲା, ଆର୍ ଗୁଟେ ଫେଜ୍ରେ ସେ ଟୋକନ୍ଟା ବାହାରି ପାରେ ବୋଧ ହୁଏ। ସେଥିର୍ ଲାଗି ପ୍ରଥମେ ଆମେ ଯିମା Food Supply and Consumer Welfare Department, Government of Odisha। ତ ଚାଲୁନ୍ ବନ୍ଧୁଗଣ, ଏଠାନେ ଆପଣଙ୍କୁ ପହଲା ଦେଖେଇ ଦଉଛେଁ। ପହଲା ଏନ୍ତା ଇଣ୍ଟରଫେସ୍ଟି ବାହାରବା। ତାରପରେ ଆମେ ଯିମା ଏଠାନେ ଅନଲାଇନ୍ ସର୍ଭିସ୍ ଭିତରେ, ଏଠାନେ ଅନଲାଇନ୍ ସର୍ଭିସ୍କେ କ୍ଲିକ୍ କର୍ମା। ଅନଲାଇନ୍ ସର୍ଭିସ୍ କ୍ଲିକ୍ କଲା ପରେ ଏଠାନେ ଦେଖିପାରୁଥିବେ ଆପଣ, ସିଟିଜେନ୍ ସର୍ଭିସ୍ ଆଉ ଟ୍ରାନ୍ସପେରେନ୍ସି ପୋର୍ଟାଲ୍ ଯୁଡ଼େ ଇନ ଅପସନ୍ ଦେଖଉଛେ। ତ ଆମକୁ ସିଟିଜେନ୍ ସର୍ଭିସ୍ ଅପସନ୍କେ ଯିବାର୍ ନାଇଁନ। ତ ଆମେ ଏଠାନେ ଟ୍ରାନ୍ସପେରେନ୍ସି ପୋର୍ଟାଲ୍ ଯେନେ ଲେଖା ହେଇଛେ, ସେନୁ ଆମେ କ୍ଲିକ୍ କର୍ମା। କ୍ଲିକ୍ କଲେ ତ ଏଠାନେ ପ୍ରୋକ୍ୟୁରମେଣ୍ଟ ତଲେ ଲେଖା ହେଇଛେ ସୋସାଇଟି। ତ ପ୍ରୋକ୍ୟୁରମେଣ୍ଟ ସୋସାଇଟି, ଯେନ୍ଟାକି ଧାନ ଅମଲ ପାଇଁ, ପ୍ରୋକ୍ୟୁରମେଣ୍ଟର ଅର୍ଥ ହଉଛି ଧାନ ଅମଲ। ସେଥିର୍ ଭିତରେ ଆମେ ଯିମା ନୋ ଫାର୍ମର ରେଜିଷ୍ଟ୍ରେସନ୍ ଷ୍ଟାଟସ୍, ଯେନ୍ ଅପସନ୍ଟା ଯେନେ ବତଉଛେ 3 ନମ୍ବରରେ ଫାର୍ମର ରେଜିଷ୍ଟ୍ରେସନ୍ ଷ୍ଟାଟସ୍, ସେନ୍କେ ଯାଇକିରି ଆମେ କ୍ଲିକ୍ କର୍ମା। ଏଠାନେ କ୍ଲିକ୍ କଲା ପରେ ଏନ୍ତା ଗୁଟେ ଇଣ୍ଟରଫେସ୍ ବାହାରବା, ଫାର୍ମର ରେଜିଷ୍ଟ୍ରେସନ୍ ଷ୍ଟାଟସ୍ଟା ଏଠାନେ ଶୋ କରବା, ଯେନ୍ଟାକି ଆମର୍ କରେଣ୍ଟ ଇୟର୍ ଯେନ୍ଟା ଚାଲିଛେ, KMS year ଯେନ୍ଟା ହଉଛି 2020 ଆଉ 21, 2020-21 ବର୍ଷର ଖରିଫ ଯେନ୍ଟା ସିଜନ୍ ଚାଲିଛେ ବର୍ତ୍ତମାନ, ଖରିଫ ସିଜନ୍ର ଇହାଦେ ଆମେ ଦେଖିପାରମା, ଆମର ରେଜିଷ୍ଟ୍ରେସନ୍ ଷ୍ଟାଟସ୍ ବି ଦେଖିପାରମା, ଆମର ଲିଷ୍ଟ କେତେ କେତେ କାଣା ହେଇଛେ ଆର୍ କେନ୍ ଡେଟ୍ରେ ଆମେ ଧାନ୍ ଆମର ବିକି ପାରମା, ସେଟା ଆମକୁ ଇହାଦେ ଶୋ କରିଦେବା। ତ ସର୍ବପ୍ରଥମେ ଆମେ ଏଠାନେ ଆମର ନିଜର ନିଜର ଯେନ୍ ଡିଷ୍ଟ୍ରିକ୍ଟ ଅଛେ, ସେ ଡିଷ୍ଟ୍ରିକ୍ଟକେ ପହଲା ଆମେ ସିଲେକ୍ଟ କରୁ। ଡିଷ୍ଟ୍ରିକ୍ଟ ସିଲେକ୍ଟ କଲେ ତାପରେ ବ୍ଲକ୍ ସିଲେକ୍ଟ କରୁନ୍ ଏବଂ ତାରପରେ ଯେନ୍ ସୋସାଇଟିରେ ଆପଣଙ୍କର ନାଁ ରେଜିଷ୍ଟ୍ରେସନ୍ ହେଇଛେ, ସେ ସୋସାଇଟି ଏଠାନେ ସିଲେକ୍ଟ କରବେ। ତ ନିଜ ନିଜର ଯେନ୍ ସୋସାଇଟି ଅଛେ, ସେ ସୋସାଇଟିକେ ସିଲେକ୍ଟ କରୁନ୍। ଏଠାନେ GP ଦେବେ। GP ଯଦି ନାଇଁ ଦେଲେ ବେଲେ ବି ଆରାମସେ ଆପଣ ବାହାର କରିପାରବେ। ଏଠାନେ ଆପଣଙ୍କର ନାଁଟା ଦେବାର୍କେ ପଡ଼ବା। ନାଁ ଏଠାନେ ଦଉନ୍। ଏଠାନେ ମୁଇଁ ଦେଖ୍ମି ରମେଶ ବାଗର ତାର୍ କେତେ ତାରିଖ ଅଛି, ସେଟା ଏଠାନେ ଶୋ କରିଦେବା, କେତେ ତାରିଖ ସେ ଧାନ୍ ବିକି ପାରବା। ତ ରମେଶ ବାଗ ବ୍ୟକ୍ତି ଜଣକର ଫାର୍ମର କୋଡ୍ ନମ୍ବର, ସୋସାଇଟି କେନ୍ ସୋସାଇଟି ତାର୍ ରେଜିଷ୍ଟ୍ରେସନ୍ ହେଇଛେ, ସୋସାଇଟି ନେମ୍ ବାହାରବା, ତାର୍ ବ୍ୟାଙ୍କରେ କେନ୍ ବ୍ୟାଙ୍କରେ ତାର୍ ଆକାଉଣ୍ଟଟା ଲିଙ୍କ୍ ହେଇଛେ, ସରି, କେନ୍ ବ୍ୟାଙ୍କରେ ତାର୍ ଯେନ୍ ଧାନ୍ ବିକି ସାରବା ପରେ ଯେନ୍ ପଇସାଟା ଡିପୋଜିଟ୍ ହେବା, କେନ୍ ବ୍ୟାଙ୍କରେ ଡିପୋଜିଟ୍ ହେବା, ତାର୍ ଆକାଉଣ୍ଟ ନମ୍ବର ସବୁ କିଛି ଇଠାନେ ଡିଟେଲ୍ସ ଦିଆହେଇଛେ। ତ ବାକି ଟିକେ ଦେଖବାର୍ ନାଇଁନ, ଆମର୍ ପି ପାସ୍ ଡିଟେଲ୍ସ ଯେନ୍ଟା ଅଛେ, ଆମର୍ ସେନ୍କେ ଯାଇକରି ଆମେ କ୍ଲିକ୍ କରବାର୍କେ ପଡ଼ବା। ତ ସେନ ଯେନ୍ଟା ଗୁଟେ ଦେଖୁଛେ ଆଇକନ୍ଟେ, ସେନ୍କେ ଯାଇକରି ଆମେ କ୍ଲିକ୍ କର୍ମା। ଯେତେବେଲେ କ୍ଲିକ୍ କର୍ମା, ଏଠାନେ ବାହାରି ଯିବା କେତେ ତାରିଖରେ ତାର୍ ଧାନ୍ ବିକି ପାରବା ସେ। ତ ଏଠାନେ ଦେଖିପାରୁଥିବେ, ଟୋକନ୍ ନମ୍ବର 102 ଏ, ଟୋକନ୍ ଡେଟ୍ କେତେ ତାରିଖ? 12 ଡିସେମ୍ବର 2020କେ ତାର୍ ସେ ଧାନ୍ ବିକି ପାରବା। ତ ଏଠାନେ କୁଇଣ୍ଟାଲ ଫୁଇଣ୍ଟାଲ ନାଇଁ ଦେଖାବାର୍, କାହିଁକି ନା ଇଟା ତାଙ୍କର୍ ଅଫିସିଆଲ ଲଗଇନ୍ରେ ସେଟା ସେମାନେ ଲଗଇନ୍ କରିକିରି କେତେ କୁଇଣ୍ଟାଲ ତା ନାଁରେ ରେଜିଷ୍ଟ୍ରେସନ୍ ହେଇଛେ, ସେଟା ସେ ଦେଖିପାରବେ। ତ ଦର୍ଶକ ବନ୍ଧୁମାନେ, ଆପଣ ଜାଣିପାରିଲେ କେନ୍ତିକିରି ଆମେ ନିଜର୍ ଯେନ୍ ଟୋକନ୍ଟା ବାହାର କରିପାରମା ବା ଆମର୍ କେତେ ତାରିଖ ଆମର୍ ଧାନ୍ଟା ବିକି ପାରମା, କେନ୍ ଡେଟ୍ରେ ଆମର୍ ଟୋକନ୍ଟା ଜେନେରେଟ୍ ହେଇଛେ, ସେଟା ଆମେ ଅତି ସହଜରେ ଦେଖିପାରମା। ତ ଦର୍ଶକ ବନ୍ଧୁ, ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ ମୋ ଭିଡ଼ିଓକୁ ଶେଷ ପର୍ଯ୍ୟନ୍ତ ଦେଖିଥିବାରୁ। ତ ରହୁଛି, ଧନ୍ୟବାଦ।